ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ସବୁଦିନ ମୁଇଁ ଆପଣକେ କହେସିଁ ଯେ କିଛି ଖବର ଲୁକି ଯିସି, ଯେନ୍ଟା କି ମୁଖ୍ୟ ଧାରାର ନ୍ୟୁଜ୍ ପେପର ଜାନିକରି ଆପଣକେ ନି ଦିଅନ୍ତ ୟା ସେମାନେ ଜାନି ନି ପାରନ୍। ହେ ସବୁ ଖବର ମୁଇଁ ଆପଣଙ୍କର ଲାଗି ନେଇକରି ଆଏସି। ଦର୍ଶକ ବନ୍ଧୁ, ଆଜ୍ ବି ହେନ୍ତା ଗୁଟେ ଖବର ନେଇକରି ଆଇଛେଁ। ଆପଣମାନେ ଥମ୍ବନେଲ୍ ଥି ବି ଦେଖିଥିବେ, ଆଉ ତାର୍ ବାଦ ମୁଇଁ ଭିଜୁଆଲ ବି ଲଗେଇ ଦେଇଥିଲି ମିନିଟେ 1.5 ମିନିଟ୍ର, ସେଟା ବି ଦେଖିଥିବେ ଦର୍ଶକ ବନ୍ଧୁ। ଆଉ ନିଶ୍ଚିତ ଭାବରେ ଆପଣଙ୍କର ମନ ଥି ଆଶଙ୍କା ଥିବା ଯେ କାଣା ଏ ଜିନିଷଟା କହିକି। ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼େ ମାନେ କରପସନ୍, ଦୁର୍ନୀତିର ସୀମା ଟପି ଯାଉଛେ। ଭାବୁନ୍, ସେଥିରେ ମୁଇଁ ସବୁବେଲେ କହେସିଁ, ଯେନ୍ତା କି ଅଫିସିଆଲ ଲୋକ୍ ବି ସାମିଲ ହେଇଯାଉଛନ୍, ସରକାରୀ ଅଧିକାରୀ ମାନେ ବି ସାମିଲ ହେଇଯାଉଛନ୍। ଆଉ ମାନେ ଉତ୍ତରଦାୟୀ ଆମେ କାହାକେ କରି ନି ପାରବାର୍, ଆମର ସୁନ୍ଦରଗଡ଼କେ ମାନେ ଲୁଟୁଛନ୍। ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଆଏ ଭାବିକିରି ମାନେ ବାହାରିଆ ଲୋକ୍ ଆସିକିରି ଲୁଟୁଛନ୍, ଆଉ ତାଙ୍କେ କେହି ରେସ୍ପନ୍ସିବୁଲ୍ କହିକିରି କରବାର୍ କିଛି କେହି କହେବାର୍ ନି। ସେମାନେ ଇନୁ ନେ ସେନେକେ, ସେନୁ ସେନେକେ ବ୍ଲକ୍ ୱାଇଜ୍ ଟ୍ରାନ୍ସଫର୍ ବି ହଉଛନ୍, ଆଉ ତାଙ୍କେ କିଛି ଫରକ୍ ନି ପଡ଼ବା। ଦର୍ଶକ ବନ୍ଧୁ, ଯେନ୍ ଭିଜୁଆଲଟା ଦେଖଲେ, ସେ ଭିଜୁଆଲଟା ହଉଛେ ଆପଣଙ୍କର ଭସ୍ମା ଗ୍ରାମ ପଞ୍ଚାୟତ ଏରିଆର, ଯେନ୍ଟା କି ସଦର ବ୍ଲକ୍, ସୁନ୍ଦରଗଡ଼ ସଦର ବ୍ଲକ୍ ଅନ୍ତର୍ଗତ ଆଏ। ଆଉ ସେଟା ଗୁଟେ କଇଁସରା ଗାଁ କହିକିରି ଅଛେ। ଆପଣ ହେ ଭସ୍ମା ପାଖେ, ଭସ୍ମା ବ୍ରିଜ୍ ପାଖେ ଦେଖିଥିବେ। ସେନେ ଗୁଟେ ମାନେ 23-24 ମସିହାରେ ମାନେ ଆମ ଓଡ଼ିଶା ନବୀନ ଓଡ଼ିଶା ଶୁଣିଥିବେ ନା, ସେ ପ୍ରୋଜେକ୍ଟରେ ଗୁଟେ ମାନେ ସେ ପଡ଼ିଆଟେ ନିର୍ମାଣ ହେଇଥିଲା, ମାନେ ପଡ଼ିଆ ସମତଲ କରାଯିବା, ପୋଡିୟମ ଆଉ ପେଣ୍ଡାଲ ନିର୍ମାଣ କରାଯିବା କହିକିରି ପଇସା ସରା ହେଇଛେ 5 ଲକ୍ଷ। କିନ୍ତୁ ଦର୍ଶକ ବନ୍ଧୁ, ବଡ଼ା ଦୁଃଖର କଥା ଯେ ସେନେ ଖାଲି ପ୍ରୋଜେକ୍ଟ ପିଲରଟା ଅଛେ, ଯେନ୍ଟା କି ଆପଣମାନେ ଦେଖି କାଜେ ପାରଲେ, ଆଉ ସେନେ ପଡ଼ିଆର ନାଥି ଆଉ କିଛି ନିନ। ସେ ପ୍ରୋଜେକ୍ଟ ପିଲର ସେ ଲେଖା ହେଇଛେ ପୋଡିୟମ, ସେ ପ୍ରୋଜେକ୍ଟ ପିଲର ସେ ଲେଖା ହେଇଛେ ପେଣ୍ଡାଲ ଆଉ ସମତଳ କରାହେଇଛେ କହିକିରି। କିନ୍ତୁ ସେ ପଡ଼ିଆକେ ଯାଇକିରି ଦେଖୁନ୍, ସେନେ କେଭେ ପୋଡିୟମ ନି ବନି। ଉଲ୍ଟିଆ ଯେନ୍ତା ମୁଇଁ କହେଲି, ଇନେ ଯେନ୍ତା ଆସ୍ ଥି ଲୋକ୍ ପୁସି ହଉଛନ୍, ସେନର୍ ପଇସା ଖାଉଛନ୍ କହିକିରି ଦୁସରା ନର୍ ବିଷାକ୍ତ ଆସ୍ ଆନିକିରି ଆମର୍ ସୁନ୍ଦରଗଡ଼େ ଢାଲୁଛନ୍, ଆଉ ସେନେ ବି ଆସ୍ ଢଲା ହେଇଛେ ପଡ଼ିଆକେ ସମତଲ କରବାର୍ ନାଁ ଥି। ଆଉ ଆଝିର୍ ଦିନ ଥି କାଁ ହଉଛେ, ସେ ଯେନ୍ ଆସ୍ ସବୁ ବାହାରିକିରି ଯାଇକିରି ମାନେ ଆଖର୍ ପାଖର୍ ଖେତ୍ ଗରା ଥି ପଡ଼ିକିରି ସେନର୍ ଚାଷ୍ ବି ନଷ୍ଟ। ସେଟା କେହି ଶୁନବାର୍ ନି ସରକାରୀ ଅଧିକାରୀ ମାନେ। ଦର୍ଶକ ବନ୍ଧୁ, ଭାବୁନ୍, ଆମ ଓଡ଼ିଶା ନବୀନ ଓଡ଼ିଶା ଥି ଯେନ୍ ସବୁ କାମ ହଉଥିଲା, ଡାଇରେକ୍ଟ ମାନେ ବ୍ଲକ୍ ନୁ ହଉଥିଲା, ସେନେ ପଞ୍ଚାୟତ ବାଲାକେ କିଛି ପଚରେଇନି, କି ପଚରଉ ନି ଥାଇ। ଆପଣ ଭାବୁନ୍, ସେ ସରକାର ଥି ମାନେ ପଞ୍ଚାୟତି ରାଜକେ ଓଜନ ନି ଦଉଥାଇ, ପଞ୍ଚାୟତକେ ଓଜନ ନି ଦଉଥାଇ। ଖାଲି ସରକାର ଡିଡିମ୍ବ ପିଟୁଥିଲେ ଯେ ମାନେ ଆମେ ପଞ୍ଚାୟତ ଗୁରାକେ ବେଶୀ ପାୱାର ଦଉଛୁଁ କହିକିରି, କିନ୍ତୁ ଡାଇରେକ୍ଟ ସବୁ କାମ ହଉଥିଲା, ନା ସରପଞ୍ଚକେ ପଚରଉଥିଲେ, ନା ପଞ୍ଚାୟତ ସ୍ତରୀୟ କାହାନ୍ସି ଅଧିକାରୀକେ ପଚରଉଥିଲେ। ଭାବୁନ୍, କେନ୍ତା ଠିକାଦାର ଗରା ସାହସ ହଉଛେ, ଯିଏ ବି ସେ କାମ କରିଛେ, ମେ ବି ଡିପାର୍ଟମେଣ୍ଟାଲ କାମ ଥିବା, 5-5 ଲାଖ ଟଙ୍କା କାମ ଖାଲି ପ୍ରୋଜେକ୍ଟ ପିଲର ଲଗେଇକିରି ପଇସା ଖାଇ ଦେଇଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମାନେ ମେନ୍ ରୋଡ ନୁ ମାତ୍ର କିଛି ଦୂର, 5 ଲାଖ ହଉ କି 2 ଲାଖ ହଉ କି ଲାଖେ ହଉ କି 50,000, ସରକାରୀ ଅଧିକାରୀ ନି ଚାହିଁଲେ କେହି ମାନେ ପଇସା ହଡ଼ପ କରି ନି ପାରେ। ଭାବୁନ୍, ଦିନ ଦହାଡ଼େ ଠକି ଦଉଛନ୍ ଇ ମେନ୍ ରୋଡ ତରା ଥି, ଯେ କାମ ନି ହେଇକିରି ବିଲ୍ ଉଠେଇକିରି ନେଇ ଯାଉଛନ୍। ହେନ୍ତା ନୁହେଁ ଯେ ତାର ଉପରେ ଅଭିଯୋଗ କରା ନି ହେଇ, ଅଭିଯୋଗ କରା ହେଇଛେ, କିନ୍ତୁ ଅଭିଯୋଗକେ ହେୟ ଜ୍ଞାନ କରିଦେଇଛନ୍। ଆଉ ଅଭିଯୋଗ ଶୁନଲା ବାଦ ବି ମାନେ କିଛି ନି ତିଆରି ହେଇ ଆଉ ବିଲ୍ ନି ହଉ କହିକିରି ଆଉ କମ୍ପ୍ଲେନ ହେଲା ବାଦ ବି ମାନେ ସେନର୍ ସେ ଟାଇମର ଜେଇ ମହୋଦୟା, ମାନେ ଏଇ ମହୋଦୟା ସେ ବିଲ୍କେ ପାସ୍ କରିଦେଇଛନ୍। କାଏଁ ଚୌଧୁରୀ କହିକିରି ଭସ୍ମା ଜିପିରେ ସେତେବେଲେ ଆପଣଙ୍କର ଜେଇ ଥିଲେ, ସେ ଏଖେନ୍ ମେ ବି ଟାଙ୍ଗରପାଲିରେ ଅଛନ୍, ଏଇ ବି ହେନ୍ତା ଟ୍ରାନ୍ସଫର ହେଇଯାଇଛନ୍, କିନ୍ତୁ ପିଡି ନି ବଦଲି, ନିଶ୍ଚିତ ଭାବରେ ପିଡି ହେଇଟା ଅଛନ୍। ଆଉ ସଂଜ୍ଞାନ ନେବେ କହିକିରି ମୁଇଁ ଭାବୁଛେଁ ପିଡି ମହୋଦୟ। ଇ ଭିଡିଓକେ ବି ନିଶ୍ଚିତ ଭାବରେ ପିଡି ନେକେ ପଠେଇଦେବି। ଦର୍ଶକ ବନ୍ଧୁ, ଏଟା ଗୁଟେ ଉଦାହରଣ ଏ ଯେ ସୁନ୍ଦରଗଡ଼େ କରପସନର ସୀମା ଟପି ଗଲାନ, ଦୁର୍ନୀତି ପାଦେ ପାଦେ ଆଗକେ ବଢୁଛେ, ସମସ୍ତେ ଆଁଖ୍ ମୁଜି ଦେଇଛନ୍। ଏମଏଲଏ, ଏମପି ମାନେ ଭାବୁଛନ୍ ଆମକେ ଲୋକ୍ ଭୋଟ ଦେଇଦେଲେ ଇ ଛୋଟ ମୋଟ କାମ ଆମେ ନି ଦେଖୁଁ କହିକିରି। ନୋ ଡାଉଟ, ସେ ସରକାର ଯେନ୍ଟା ବି ଥାଉ ପଇସା ପଠଉଛନ୍, କିନ୍ତୁ ତଲ୍ ସ୍ତରରେ ସେଟା ଖର୍ଚ୍ଚା ହଉଛେ କାଏଁ? କେଭେ ଖର୍ଚ୍ଚା ହେଇ ନାଇଁ ପାରବା ଦର୍ଶକ ବନ୍ଧୁ। ଯଦି ମେନ୍ ରୋଡ ତରାଥି ପ୍ରକାର କାମ ହଉଛେ, ସଦର ବ୍ଲକ, ସୁନ୍ଦରଗଡ଼ ସଦର ବ୍ଲକ ଅଞ୍ଚଳ ଥି ପ୍ରକାର କାମ ହଉଛେ। ଏଇ ଜେଇ ଆଏକ ବନ୍ଦ କରି ଦେଇଛନ୍, କାମ ନି ହେଲେ ବି ବିଲ୍ ଦେଇ ଦଉଛନ୍। ଧନ୍ୟବାଦ, ସେମାନେ କେନ୍ତା ଚାକିରି କରୁଛନ୍, ଆଉ ଏଖେନ୍ ଯେ କେନ୍ତା ମାନେ ସରକାର ସସ୍ପେଣ୍ଡ ନିହା କରନ୍। କମ୍ପ୍ଲେନ ହେଇଛେ ଦର୍ଶକ ବନ୍ଧୁ କି ବିଜେଡି ସରକାର ଥି ବି ସେମାନେ ସୁରକ୍ଷିତ ଥିଲେ, ଆଉ ହେନ୍ତା ସେମାନେ ତ ପିସି ଖାଉଛନ୍, ଖାଉଛନ୍, 5 ଲାଖ ଥି ଲାଖେ 2 ଲାଖ ସେମାନେ ଖାଇ ଦେଇଥିବେ, କାଏଁ ଯେ କାମ ନି ହେଇ। ସେମାନେ ତ ଟ୍ରାନ୍ସଫର ହେଇକରି ଦୁସରା ପଞ୍ଚାୟତକେ, ଦୁସରା ବ୍ଲକକେ ଭାଗି ଦେଲେ। ବେଲେ ଦେଖୁନ୍, ବର୍ଷେ ହେଲାନ ନୂଆ ସରକାର, ବିଜେପି ସରକାର, ଡବଲ ଇଞ୍ଜିନର ସରକାର, ସବୁ ଦେଖିକରି ଆଁଖ୍ ବନ୍ଦ କରିଦେଇଛେ କେଁ କି ଜାନି ବୁଝିକରି ସେ ସରକାରୀ ଅଧିକାରୀମାନଙ୍କର ଉପରେ କୌଣସି ପଦକ୍ଷେପ ନି ନେବାର୍ କେଁ? ହେଥିଲାଗି ମୁଇଁ କହେସିଁ, ଇଟା ସରକାରୀ ଅଧିକାରୀମାନଙ୍କର ଲାଗି ସୁନ୍ଦରଗଡ଼ଟା ଭୂସ୍ୱର୍ଗ। ସରକାର ବଦଲୁଛେ ନା ସାଧାରଣ ଲୋକର କିଛି ଫାଇଦା ହଉଛେ, କିନ୍ତୁ ଫାଇଦା କାହାର ହଉଛେ? ସରକାରୀ ଅଧିକାରୀମାନଙ୍କର। ସରକାରୀ ଅଧିକାରୀମାନେ ବିଜୁ ଜନତା ଦଲ ସମୟରେ ବି ଯେନ୍ତା ପାୱାରଫୁଲ ଥିଲେ, ଆଜ୍ ବି ହେନ୍ତା ପାୱାରଫୁଲ। କାଏଁଯେ ସେ ସମୟ ଥି କରପ୍ସନ କରିକିରି ତାଙ୍କେ କେହି କିଛି ନି କହିଥାଇ, ବେଲେ ବିଜେପି ସରକାର ଯଦି ଆସଲା, ହେଲେ ସେ କରପ୍ସନର ପର୍ଦ୍ଦାଫାଶ କାଏଁଯେ ନି କରବାର୍? ଖାଲି ବଡ଼ ବଡ଼ ଘଟଣାର, ଖାଲି ବଡ଼ ବଡ଼ କରପ୍ସନର ଖାଲି ଭିଜିଲାନ୍ସ ତଦନ୍ତ ହେବା କେଁ? ଇ ଯେନ୍ ଆପଣଙ୍କର ଭସ୍ମା ଜିପି କଇଁସରା ଗାଁ ଥି ଯେନ୍ ପଡ଼ିଆ 5 ଲାଖ ଟଙ୍କାର ନିର୍ମାଣ କରିଛନ୍ କହିକିରି କହୁଛନ୍, ପୋଡିୟମ ପେଣ୍ଡାଲ ନିର୍ମାଣ କରିଛନ୍ କହିକିରି କହୁଛନ୍, ସେଟା କେନ୍ ହେଇଛେ? କାହିଁ ଗଲା ସେ ପୋଡିୟମ? କାହିଁ ଗଲା ସେ ପେଣ୍ଡାଲ? ମାନେ ଏଇ ଯେ ଏତ୍କି ପାୱାରଫୁଲ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆଜ୍ ସେମାନେ ଟାଙ୍ଗରପାଲି ଥି ଅଛନ୍, ଆଉ ଟାଙ୍ଗରପାଲି ଥି ସେ ଏଇ ଯେ କେନ୍ତା କାମ କରୁଥିବେ। ଜେଇ ତ ଅଛନ୍ ନିଶ୍ଚିତ ଭାବରେ ମୁଇଁ ଜାନିଛେଁ ଟାଙ୍ଗରପାଲି ଥି, ଏଇଟା ମୁଇଁ କହି ନି ପାରେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମାନେ କେନ୍ ପ୍ରକାର ସୁନ୍ଦରଗଡ଼େ କାମ ହଉଛେ। କେହି କାହାକେ ଡରବାର୍ ନି ସରକାରୀ ଅଧିକାରୀ ମାନେ, ଇ ସାମାନ୍ୟ ଜେଇ ମାନେ କାହାକେ ଭ୍ରୂକ୍ଷେପ ନି କରବାର୍, ଜିଲ୍ଲାପାଳକେ ବି ନି ଡରବାର୍, ପିଡି ଡିଆରଡିଏ କେ ବି ନି ଡରବାର୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କମ୍ପ୍ଲେନ ହେଲା ବାଦ ବି ସେ ଜେଇ ଯଦି ସେଟାକେ ବିଲ୍ ପାସ୍ କରି ଦଉଛନ୍, ହୁଏତ ସେ ଜେଇର ମୁଡ୍ ଖରାପ ଥିବା, ୟା ଜେଇ ସରକାରକେ ଭ୍ରୂକ୍ଷେପ ନି କରୁଥିବା, ତାର୍ ନିଜର କାମ ନି ଜାନୁଥିବା କହିକିରି। ନିଶ୍ଚିତ ଭାବରେ ଏଥିର୍ ଲାଗି ଜେଇ ମହୋଦୟା ସସ୍ପେଣ୍ଡ ହେବାର କଥା। ତାଙ୍କର ଉପରେ କରପ୍ସନ ଆରୋପ ଲାଗିକିରି ମାନେ ତାଙ୍କର ଉପରେ ପଦକ୍ଷେପ ନିଆଯିବାର କଥା, ଭିଜିଲାନ୍ସ ତଦନ୍ତ ହେବାର କଥା ଯେ ଏନ୍ତା ଯଦି କାମ ନି ହେଇକିରି ଆପଣ ବିଲ୍ ଦେଲେ କେନ୍ତା, ସବୁଦିନ ଲାଗି ତାଙ୍କେ କାମ ନୁ ମାନେ ବାତିଲ କରିଦେବାର କଥା, ନିର୍ବାସିତ କରିଦେବା କଥା। ଏନ୍ତା ଲୋକ୍ କାମ କରବେ କେଁ? ଚିନ୍ତା କରୁନ୍, କେନ୍ କ୍ୱାଲିଟିର ସେ କାମ କରୁଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ସୁନ୍ଦରଗଡ଼ ସଦର ବ୍ଲକ ଅନ୍ତର୍ଗତ ଭସ୍ମା ପଞ୍ଚାୟତ ଥି କଇଁସରା ଗାଁ ଥି ମାନେ ଖେଲ୍ ପଡ଼ିଆର ଉନ୍ନତିକରଣ ହେଇଛେ, ପୋଡିୟମ ପେଣ୍ଡାଲ ନିର୍ମାଣ ହେଇଛେ କହୁଛନ୍, ସମତଳ କରାହେଇଛେ, ଦେଖୁଛନ୍ ଯାଇକିରି ବିଷାକ୍ତ ଏରିଆ ପାଲଟି ଯାଇଛେ, କାଏଁଯେ କି ସେନେ ଖାର୍ ପକେଇଥିଲେ, ଆଁସ୍ ପକେଇଥିଲେ, ସେ ଆଁସ୍ ଯାଇକିରି ଏଖେନ୍ ପାଖର ଚାଷ୍ ଜମିନ୍ ଉପରେ ଦାଉ ସାଧୁଛେ। ଆଉ ପୋଡିୟମ ଫୋଡିୟମ ନାଁରେ ଜେଇ ମହୋଦୟ ପିସି ଖାଇ ଦେଇଛନ୍, ଠିକାଦାର ବି ପଇସା ଖାଇଥିବେ ନିଶ୍ଚିତ ଭାବରେ, ସେଟା ମୁଇଁ ବୁଝିପାରିଲି। କିନ୍ତୁ ପିଡି ମହୋଦୟ ଚୁପ୍ କାଏଁଯେ ଅଛନ୍? ଜିଲ୍ଲାପାଳ ମହୋଦୟ କାଏଁଯେ ଚୁପ୍ ଅଛନ୍? ସମଗ୍ର ଜିଲ୍ଲା ପ୍ରଶାସନ କାଏଁଯେ ଚୁପ୍ ଅଛନ୍? ସମସ୍ତେ ମିଶିଛନ୍ କାଏଁ? ଇ ଗୁଟେ କାମର କଥା ନୁହେଁ ଦର୍ଶକ ବନ୍ଧୁ, ହେନ୍ତା ଆପଣଙ୍କର ଡିଏମଏଫ କାମ ଥି ବି ହଉଛେ, ହେନ୍ତା ଆପଣଙ୍କର ସରକାରୀ ଅର୍ଥ ଯେନ୍ତା ଡାଇରେକ୍ଟ ଆଉଛେ, ସେଥିରେ ବି ହଉଛେ। ଏଟା ଗୁଟେ ଗୁଟେ ଉଦାହରଣ ମୁଇଁ ଆପଣଙ୍କର ସାମ୍ନା ଥି ରଖ୍ସି ଦର୍ଶକ ବନ୍ଧୁ, କାଏଁଯେ କି ମୁଖ୍ୟ ଧାରାର ନ୍ୟୁଜ୍ ପେପର ଇ ନ୍ୟୁଜ୍ କରବାର ସାହସ ନିନ କି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ନିଜର ଟିଆରପି ଲାଗି ତାକେ ଦେଖାବେ କହିକିରି ତାଙ୍କର ନେ ସାହସ ନିନ। ମୁଇଁ ଚାହେଁସି ଯେ ଖବର ନି ଲୁକୁ, ସେଟା 5 ଲାଖର ହଉ କି 5 କୋଟିର ହଉ, ଯଦି କରପ୍ସନ ହେଇଛେ, ଯଦି କିଏ ସୁନ୍ଦରଗଡ଼ର ଲୋକର ହକ୍ ମାରୁଛେ, ସୁନ୍ଦରଗଡ଼ର ଲୋକର ନାଁ ଥି ଯଦି ପଇସା ଖାଉଛେ, ହେଲେ ନିଶ୍ଚିତ ଭାବରେ ତାର ପର୍ଦ୍ଦାଫାଶ ହେବା। ଭାବୁନ୍, ସେ ଜେଇ ମ୍ୟାଡ଼ାମ ହେତେବେଲେ ଆପଣଙ୍କର ଭସ୍ମା ଜିପିରେ ଥିଲେ, ସଦର ବ୍ଲକରେ, ଏଖେନ୍ ଟାଙ୍ଗରପାଲି ଥି ଯାଇକିରି ଅଛନ୍, ତାଙ୍କର ଉପରେ କୌଣସି ପଦକ୍ଷେପ ହେବା କି ନି? ନିଶ୍ଚିତ ଭାବରେ ମୁଇଁ ଭାବୁଛେଁ ଯେ ତାର ଉତ୍ତର ଆପଣଙ୍କର ପିଡି ମହୋଦୟା ରଖବେ। ଏଖେନ୍ ନୂଆ ଜିଲ୍ଲାପାଳ ଆଇଛନ୍, ଇତାର ଉପରେ ସଂଜ୍ଞାନ ନେବେ। କାଏଁଯେ କି ଭିଡିଓକେ ମୁଇଁ ପଠେଇଦେବି, ଯେନ୍ ଲୋକ୍ ବି ଦେଖୁଛନ୍ ସରକାରୀ ଅଧିକାରୀ, ହେଲେ ନିଶ୍ଚିତ ଭାବରେ ତାର ଉପରେ ସଂଜ୍ଞାନ ନେବାର କଥା, ଯେ ମାନେ କେନ୍ତା କାମ କରୁଛନ୍ କହିକିରି। ଦର୍ଶକ ବନ୍ଧୁ, କେନ୍ତା ସେ ଜେଇର ସାହସ ହେଲା ଯେ କମ୍ପ୍ଲେନ୍ ହେଲା ବାଦ ବି ସେ ବିଲ୍ ଦେଇ ଦେଇଛନ୍, ଆଉ ଯଦି ବିଲ୍ ଠିକ୍ ଭାବରେ ଦେଇଛନ୍ ହେଲେ ଆସିକରି ଦେଖାଉନ୍, ସେ ପୋଡିୟମ କେନେ ଅଛେ, ସେ ପେଣ୍ଡାଲ କେନେ ଅଛେ। ଆଉ ଇନର୍ ଯେନ୍ ନେତା ନେତୃବୃନ୍ଦ ଅଛନ୍, ସେମାନେ ତ ସମସ୍ତେ ସାମିଲ ଅଛନ୍, ବିଜେଡି, ବିଜେପି, କଂଗ୍ରେସ, ସେମାନେ ତ ଜାନିଛନ୍, କୌଣସି ପଦକ୍ଷେପ ନିନ। ଆମେ ନ ଆପଣକେ ସତ୍ କଥାଟା ବତାମୁ। ଯଦି ଆପଣ ଭାବୁଛନ୍ ଯେ ଇଟା କରପ୍ସନ୍ ହେଇଛେ, ସେ ଜେଇ ଉପରେ ଦଣ୍ଡବିଧାନ ହେବାର କଥା, ଏଇ ଉପରେ ଦଣ୍ଡବିଧାନ ହେବାର କଥା, ହେଲେ ନିଶ୍ଚିତ ଭାବରେ ଇ ଭିଡିଓକେ ସେୟାର କରୁନ୍ ଦର୍ଶକ ବନ୍ଧୁ। ଆଉ ମନେ ରଖୁନ୍, ସୁନ୍ଦରଗଡ଼ ସଦର ବ୍ଲକ ଭସ୍ମା ଜିପି କଇଁସରା ଗାଁ ଥି ଖେଲପଡ଼ିଆ ନାଁ ଥି 5 ଲାଖ ଟଙ୍କା ଚଲୁ କରିଦେଇଛନ୍। କାମ ନି ହେଇ, ଖାଲି ପ୍ରୋଜେକ୍ଟ ପିଲର ଅଛେ। ଚିନ୍ତା କରୁନ୍। ଧନ୍ୟବାଦ ସେ ଜେଇର ସାହସକେ ଦେଇ ପଡ଼ବା, ଧନ୍ୟବାଦ ସେ ଏଇର ସାହସକେ ଦେଖି ପଡ଼ବା। ଏଖେନ୍ ବାକି ରହେଲା ସରକାର ଉପରେ, ବାକି ରହେଲା ପିଡି ଡିଆରଡିଏ ଉପରେ, ବାକି ରହେଲା ଜିଲ୍ଲାପାଳ ଉପରେ, ଯେ ସେ ଜେଇ ମହୋଦୟା ଉପରେ କୌଣସି ପଦକ୍ଷେପ ଗ୍ରହଣ କରୁଛନ୍ କି ସେ ଜେଇକେ ଆଉ ବିଭିନ୍ନ ବ୍ଲକକେ ଏନ୍ତା ବୁଲେଇକରି, ବିଭିନ୍ନ ଜିପି ବୁଲେଇକରି ସୁନ୍ଦରଗଡ଼ର ଆହୁରି ଇ ପ୍ରକାର ଉନ୍ନତି କରବେ। ଖାଲି ପ୍ରୋଜେକ୍ଟ ପିଲର ଥିବା ଆଉ ପ୍ରୋଜେକ୍ଟ ନାଁରେ କିଛି ନି ଥିବା, ସବୁ ପଇସା ସମସ୍ତେ ଖାଇ ଦେଇଥିବେ। ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ ସେୟାର କରୁନ୍, ହ୍ୱାଟ୍ସଆପ୍ ମାଧ୍ୟମରେ ଫେସବୁକ୍ ଆଉ ଇଏ ୟୁଟ୍ୟୁବ୍ର ଭିଡିଓ ଲିଙ୍କକେ ଆପଣମାନେ ନିଜର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଯଦି ମତେ ଭାବୁଛନ୍ ଯେ ଭଲ୍ ନ୍ୟୁଜ୍ ଦଉଛେ, ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ଯଦି ଇ ଭିଡିଓର ପ୍ରଚାର ପ୍ରସାର ଚାହୁଁଛନ୍, ହେଲେ ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।